ହେଲୋ ଫ୍ରେଣ୍ଡ, ସବକୁ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ଭଲରେ ଥିବେ। ଆଜି ମୁଇଁ ଆପଣମାନଙ୍କର ଲାଗି ପୁଷ୍ପୁନି ସ୍ପେସିଆଲ ଚୁଡ଼ା ରାଶି ଲଡୁର ରେସିପି ନେଇକରି ଆସିଛେଁ। ଆଉ ଇ ଲଡୁଟା ଦେଖବାର୍ ଲାଗି ଯେତେ ସୁନ୍ଦର ଦିଶୁଛେ, ଟେଷ୍ଟରେ ବି ପୁରା ସୁପର ଟେଷ୍ଟି ଥିଲା। ଆଉ ଇ ଲଡୁଟା ହେଲ୍ଥର ଲାଗି ବି ବହୁତ ହି ଭଲ୍, ଯେନ୍ଟା କି ଇନ ଗୁଡ଼୍ ପଡ଼ିଛେ, ରାଶି ପଡ଼ିଛେ। ଆଉ ଦେଖୁନ୍, ଯେନ୍ମାନେ ବାହାରେ ରହୁଥିବେ, ଏନ୍ତା ତିହାର୍ ବାହାର୍ ଆସ୍ଲେ ନା ଘର୍ ବହୁତ ମନେ ପଡ଼୍ସି। ଯେନ୍ତା କି ଏବେ ପୁଷ୍ପୁନି ଆସୁଛେ, ଆଉ ଏବେ ପ୍ରାୟ ସବକର୍ ଘରେ ଲଡୁ ବନାବାର୍ ଷ୍ଟାର୍ଟ ହେଇଗଲାନ। ତ ଆମେ ବାହାରେ ରହୁଛୁଁ ବୋଲିକରି ସେ ଜିନିଷ୍ଟା ବନାବାର୍ ଲାଗି ଆମେ ଟ୍ରାଏ ନି କର୍ମା ବେଲେ ସେ ଜିନିଷ୍ଟା ଶିଖ୍ମା କେନ୍ତା କରି? ତ ଟ୍ରାଏ କରବାରେ କାଣା ଅଛି? ଫାର୍ଷ୍ଟ ଥର ବିଗିଡ଼ିବା, ସେକେଣ୍ଡ ଥର ବିଗିଡ଼ିବା, ତିନ୍ ନମ୍ବର୍ ଥର ତ ନିଶ୍ଚୟ ଭଲ୍ ହି ବନବା। ତ ଆପଣମାନେ ସବୁ ଟିପ୍ସକି ଯଦି ଫଲୋ କରବେ, ମୁଇଁ ଭିଡ଼ିଓରେ ସବୁ ଟିପ୍ସ ସେୟାର କରିଛେଁ। ଆଉ ମୁଇଁ ବି ଫାର୍ଷ୍ଟ ଟାଇମ୍ ହି ବନେଇଛେଁ। ଆଉ ମୁଇଁ ବି ପ୍ରାୟ ଆଗରୁ ଡରୁଥିଲି କି ଗୁଡ଼୍ ପାକ୍ ହେବା କି ନି ହେବା ବୋଲିକରି, ଆଉ ଜାନ୍ମି ନି ଜାନ୍ମି ବୋଲିକରି। ଆଉ ଇ ସବୁ ଟିପ୍ସ ମାନକେ ଫଲୋ କରି କରି ଆପଣମାନେ ବି ବନାବେ ବେଲେ ଫାର୍ଷ୍ଟ ଟାଇମ୍ ବନାଲେ ବି ଆପଣମାନଙ୍କର ଲଡୁ ବହୁତ ହି ସୁନ୍ଦର ବନବା। ଆଉ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍, ମୁଇଁ ଭିଡ଼ିଓରେ ସବୁ ଟିପ୍ସ ସେୟାର କରିଛେଁ। ତ ଏବେ ଆସୁନ୍ ଆମେ ଲଡୁ ବନାବାର ପ୍ରୋସେସଟା ଷ୍ଟାର୍ଟ କର୍ମା। ତ ଏବେ ଦେଖୁନ୍, ଇନ ମୁଇଁ ପକେଟ୍ର ଚୁଡ଼ା ନେଇଛେଁ, ଟିକେ ମୋଟା ଥିସି, ଆଉ ଲଡୁର ଲାଗି ଟିକେ ମୋଟା ଚୁଡ଼ା ହି ଭଲ୍ ହେସି। ତ ଇ କଟୋରୀରେ ନା ମାପି କରି ମୁଇଁ 2 କଟୋରୀ ଚୁଡ଼ା ନେଇଛେଁ। ଆଉ ଏବେ ଇନ ଦେଖୁନ୍, ମୁଇଁ ଗୁଟେ କଢ଼େଇକେ ଗରମ୍ ହେବାର୍ ଲାଗି ଛାଡ଼ି ଦେଇଥିନି। ଆଉ ଏବେ ଇ ଚୁଡ଼ାକେ 10ରୁ 15 ମିନିଟ୍ ତକ୍ ଟିକେ ଭାଜି ନେମା। ତାର୍ କଲର୍ ଯେନ୍ତା ଚେଞ୍ଜ ହେଇଯିବା, ଚୁଡ଼ା ଟିକେ ଫୁଲିଯିବା ଯେନ୍ତା। ତ ଏବେ ଦେଖୁନ୍, 10ରୁ 15 ମିନିଟ୍ ହେଲା ପରେ ଚୁଡ଼ାର କଲର୍ ଟିକେ ଚେଞ୍ଜ ହେଇଗଲାନ। ଆଉ ଏବେ ଚୁଡ଼ାଟା ପୁରା ଭାଜି ହେଇକରି ଟିକେ ଛୋଟ୍ ଛୋଟ୍ ହେଇଗଲାନ। ତ ଏଟାକେ ମୁଇଁ ଗୁଟେ ଜାଗାରେ କାଢ଼ି ନଉଛେଁ ଟିକେ ଥଣ୍ଡା କରି କରି। ଆଉ ଯେନ୍ ଗୁଡ଼୍ ମାନେ ଲାଗିଥିଲା, ସେଟାକେ ଟିକେ ପୋଛିଦେଲି କଢ଼େଇରେ। ଆଉ ସେହି ସେମ୍ କଢ଼େଇରେ ହିଁ ମୁଇଁ ଗୋଟେ କଟୋରୀରୁ ଟିକେ କମ୍ ହେବା ମୁଗଫଲି ନେଇଛେଁ। ଆଉ ମୁଗଫଲି ବି କେ ବି ସେନ୍ତା 10ରୁ 15 ମିନିଟ୍ ଟିକେ ଭାଜି ନେମା, ଯେନ୍ତା କି ମୁଗଫଲି ଫୁଟିଯିବା। ଦେଖୁନ୍, ଏବେ ଇ ପ୍ରକାରରେ ହେଇଯିବାର କଥା। ଆଉ ମୁଗଫଲି ବି ଭାଜି ହେଲା ପରେ ଏଟାକେ କାଢ଼ି କରି ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଆଉ ସେହି ସେମ୍ କଢ଼େଇରେ ହିଁ ଯେତେ ମୁଗଫଲି ନେଇଥିଲି, ସେତେ ହିଁ ରାଶି ନେଇଛେଁ। ଆଉ ରାଶିକେ ଏବେ ପୁରା ଭାଜିଦେମା। ପୁରା ବେଲେ ବେଶୀ ଭାଜବାର୍ ନାଇନ, 3ରୁ 4 ମିନିଟ୍। ବେଶୀ ଭାଜଲେ ରାଶିଟା ପିତା ହେଇଯାଏସି। ତ 3-4 ମିନିଟ୍ ପରେ ଦେଖୁନ୍, ଆମର୍ ରାଶି ବି ପୁରା ଭାଜି ହେଇଗଲାନ। ଆଉ ଏଟାକେ ବି ଗୁଟେ ଜାଗାରେ କାଢ଼ି ନଉଛେଁ, ଆଉ ଏଟାକେ ବି ସବୁକେ ଥଣ୍ଡା କରିଦେମା। ଆଉ ଏବେ ସେହି ସେମ୍ କଢ଼େଇରେ ହିଁ ମୁଇଁ ଗୋଟେ କଟୋରୀ ଗୁଡ଼୍ ନେଇଛେଁ। ଯେନ୍ କଟୋରୀରେ କି ଚୁଡ଼ା ମାପିକରି ନେଇଥିଲି 2 କଟୋରୀ, ସେ କଟୋରୀରେ ଗୋଟେ କଟୋରୀ ଗୁଡ଼୍ ନେଇଛେଁ। ଆଉ 2ରୁ 3 ଚାମଚ ଇନ ପାଣି ଦେଇ ଦଉଛେଁ, ଗୁଡ଼୍ ଯେନ୍ତା ମେଲ୍ଟ ହେବାର୍ ଲାଗି। ଆପଣମାନେ ଯେତେ ମିଠା ଖାଉଥିବେ, ସେ ହିସାବରେ ନେବେ, 2 କଟୋରୀ ବି ନେଇପାରବେ ଗୁଡ଼୍। ତ ଏବେ ଇ ଗୁଡ଼୍ଟା ନା ଡବା ଗୁଡ଼୍ ତ ଆଗରୁ ପାକ୍ ହେଇଯାଇଥିଲାନ, ତ ବେଶୀ ଟାଇମ୍ ନାଇଁ ଲାଗି, 5ରୁ 6 ମିନିଟ୍ ଭଲିଆ ଲାଗଲା ପାକ୍ ହେବାର୍ ଲାଗି। ତ ମୁଇଁ ଇଟା ଯେନ୍ତା ମେଲ୍ଟ ହେଲା ପରେ ଟିକେ ଗୁଟେ କଟୋରୀରେ ପାଣି ନେଇକରି ଚେକ୍ କରି ଦେଖିଲି। ଇ ପ୍ରୋସେସଟା ତ ପ୍ରାୟ ସମସ୍ତେ ଜାନିଛନ୍। ଆଉ ଦେଖୁନ୍, ପାଣିରେ ଇଟା ମେଲ୍ଟ ହେଇଯାଉଥିଲା। ତ ପାଣିରେ ମେଲ୍ଟ ନି ହେବାର୍ କଥା, ଗୁଟେ ଗୁଠଲି ଭଲିଆ ହେବାର୍ କଥା। ଆଉ 2-3 ମିନିଟ୍ ଇନ ମୁଇଁ ଗୁଡ଼୍କେ କୁକ୍ କଲି। ତ ଏବେ ଦେଖୁନ୍, ଗୁଡ଼୍ ପାକ୍ଟା ଆମର୍ ରେଡ଼ି ହେଇଗଲା। ଆଉ ଇ ଗୁଡ଼୍ ପାକ୍ କରବାର୍ଟା ହିଁ ମେନ୍ ହେ। ଆପଣମାନଙ୍କର୍ ଗୁଡ଼୍ ପାକ୍ ଯଦି ପରଫେକ୍ଟ ଅଛେ ବେଲେ ଲଡୁ ବି ପୁରା ପରଫେକ୍ଟ ବନବା। ତ ଦେଖୁନ୍, ଇନ ଇ ପ୍ରକାରରେ ହେବା ବେଲେ ଗୁଡ଼୍ ପାକ୍ଟା ପରଫେକ୍ଟ ହେଇଛେ ବୋଲି ଜାନବେ। ତ ଏବେ ନା ତୁରନ୍ତ ଗ୍ୟାସ୍କେ ବନ୍ଦ କରିଦେଇକରି ଯେନ୍ ଭାଜି ରଖିଥିନା ଚୁଡ଼ା, ରାଶି, ମୁଗଫଲି ସବୁକେ ଦେଇକରି ନା ଭଲସେ ପୁରା ମିକ୍ସ କର୍ମା ଏଟାକେ ଆମେ। ଆଉ ଯେନ୍ମାନେ ଫାର୍ଷ୍ଟ ଟାଇମ୍ ବନଉଥିବେ, ଇ ସବୁ ଟିପ୍ସକେ ଫଲୋ କରି କରି ବନଉନ୍, ତ ଆପଣମାନଙ୍କର୍ ଲଡୁ ବି ପୁରା ପରଫେକ୍ଟ ବନବା। ଆଉ ଇ ପୁଷ୍ପନିରେ ନା ଚୁଡ଼ା ରାଶି ଲଡୁର ରେସିପି ବନଉନ୍ ଆଉ ମୋର୍ ସାଙ୍ଗେ ସେୟାର କରୁନ୍ କେନ୍ତା ବନଲା କାଣା ଯେ। ଆଉ ଗୁଟେ ତିହାର୍ ବାହାର୍ ଆସୁଥିବା ଆଉ ଯେନ୍ ଜିନିଷ୍ଟା ବନବାର୍ କଥା ନାଇଁ ବନଲେ ଭଲ୍ ନାଇଁ ଲାଗେ। ଆଉ ବାକି ଟାଇମ୍ରେ ବନାଲେ ଗୁଟେ ଅଲଗା ପ୍ରକାର ଲାଗ୍ସି, ଆଉ ଗୁଟେ ତିହାର୍ ବାହାର୍ରେ ବନାଲେ ଗୁଟେ ଅଲଗା ଲାଗ୍ସି। ତ ଆପଣମାନେ ବି ଏନ୍ତା ବନଉନ୍ ଆଉ ପୁଷ୍ପୁନିର ଏନ୍ଜୟ କରୁନ୍ ପୁଷ୍ପୁନିରେ। ତ ଏବେ ଇଟା ଆମର୍ ଲଡୁ ପାକବାର୍ ଲାଗି ପୁରା ରେଡ଼ି ହେଇଗଲାନ। ଇଟାକେ ଆମେ ନା ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ପୁରା ଥଣ୍ଡା ନାଇଁ କରୁ, ଟିକେ ଉଷୁମ୍ ଥିବା, ଯେନ୍ତାକି ହାତେ ଟିକେ ଧରି ହଉଥିବା। ତ ଦେଖୁନ୍, ଟିକେ ଥଣ୍ଡା ହେଲା ପରେ ନା ମୁଇଁ ହାତେ ଟିକେ ପାଣି ଲଗେଇ ଦେଇଛେଁ। ଆଉ ଆପଣମାନେ ଆପଣମାନଙ୍କର୍ ଚଏସ୍ରେ ବନାବେ, କେତେ ଛୋଟ୍ ବଡ଼୍ କରବାର୍ ଲାଗି ଚାହୁଁଥିବେ ଯେ, ସେ ହିସାବେ ବନାବେ। ତ ମୁଇଁ ଇନ ଦେଖୁନ୍, ଇ ପ୍ରକାରରେ ସବୁ ଲଡୁକେ ବନେଇ ନେଇଛେଁ ଆଉ ବହୁତ ହି ସୁନ୍ଦର ବନିଥିଲା। ଆପଣମାନେ ବି ଇ ସବୁ ଟିପ୍ସକେ ଫଲୋ କରି କରି ବନଉନ୍ ଆଉ ପୁଷ୍ପୁନିରେ ବହୁତ ସାରା ଏନ୍ଜୟ କରୁନ୍। ତ ଦେଖୁନ୍, ସବୁ ଲଡୁକେ ମୁଇଁ ଏନ୍ତା ଇନ ବନେଇ ନେଇଛେଁ। ଆଉ ଇଟା ନା ଟିକେ ଥଣ୍ଡା ହେଇଗଲା ପୁରା, ତ ମୁଇଁ ଇଟା ଟିକେ ଉଷୁମ କରି ନେଇଛେଁ। ତ ମୁଇଁ ଏକଲା ବନଉଥିଲି, ତ ଏତେଟେ ବନଉ ବନଉ ଥଣ୍ଡା ହେଇଗଲା। ତ ଏବେ ସେଇ ସେମ୍ ପ୍ରୋସେସ୍‌ରେ ବାକି ସବୁ ଲଡୁକେ ବି ଇନ ବନେଇ ନେଇଛେଁ, ଟିକେ ଉଷୁମ କରିଦେଲି। ଆଉ ତ ଦେଖୁନ୍, ଏତେ ରାଶି ଆଉ ଚୁଡ଼ାରେ ନା ମୋର୍ ପ୍ରାୟ 15ରୁ 20ଟା ଲଡୁ ବନି ଯାଇଥିଲା। ଆପଣମାନେ ଏଇଟାକେ 15ରୁ 20 ଦିନ ତକ୍ ଷ୍ଟୋର୍ କରି କରି ରଖିପାରବେ ବି। ଆଉ ଦେଖୁନ୍, ଆଜିର୍ ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଗୁଟେ କରବେ, ଚ୍ୟାନେଲ୍‌ରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ ଗୁଟେ କରିକିରି ଯିବେ। ତ ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ବହୁତ ଜଲ୍ଦି ଦେଖା ହେମି। Bye bye.